ହାଏ ଫ୍ରେଣ୍ଡସ୍, ଆପଣମାନକେ ରୋଜିସ୍ ବ୍ଲଗ୍‌ରେ ବହୁତ ବହୁତ ସ୍ୱାଗତ। ଆପଣମାନେ କେନ୍ତା ଅଛନ୍? ମୁଇଁ ଭଲ୍ ଅଛେଁ, ଆଉ ଆଶା କରୁଛେଁ ଆପଣମାନେ ବି ବହୁତ ଭଲ୍ ଥିବେ। ଆଜି ଗୁଟେ ମୁଇଁ ଭିଡିଓ ଆପଣମାନଙ୍କର ସାଙ୍ଗେ ସେୟାର କରବାକେ ଚାହୁଁଛେଁ। ଆମେ ଯେନେ ରହୁଛୁଁ ଫିନିକ୍ସରେ, ଇନେ ଗୁଟେ ବହୁତ ବଡ଼ ଓଡ଼ିଆ କମ୍ୟୁନିଟି ଅଛେ ଆଉ ଓଡ଼ିଆ ଗ୍ରୁପ୍ ଅଛେ, ଯେନେ କି 50ରୁ 60 ଫ୍ୟାମିଲିଜ୍ ଇନେ ରହେସନ୍। ଆମେ ସମସ୍ତେ ମିଶିକରି ବହୁତ ସାରା ଫେଷ୍ଟିଭାଲ ସେଲିବ୍ରେଟ କରସୁଁ, ଯେନ୍ତା କି ଆମର ଇଣ୍ଡିଆନ ଫେଷ୍ଟିଭାଲ ଗଣେଶ ପୂଜା, ଦୁର୍ଗା ପୂଜା, ସରସ୍ୱତୀ ପୂଜା। ତ ଆପଣମାନେ ଜାନିଛନ୍, ଏବେ ତ କୋଭିଡ ଲାଗି କେ ବି କିଛି ସେଲିବ୍ରେଟ ନେଇ କରି ପାରବାର୍ ଇ ବର୍ଷ। ତ ସେଥିଲାଗି ମୁଇଁ ଭାବଲି ଆପଣମାନଙ୍କର ସାଙ୍ଗରେ ମୁଇଁ ଗୋଟେ ଲାଷ୍ଟ ଇୟର, ଗଲା ବର୍ଷର ଗୋଟେ ଭିଡିଓ, ସରସ୍ୱତୀ ପୂଜାର ଭିଡିଓ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରବାକେ ଚାହୁଁଛେଁ। ତ ମୋର୍ ଭିଡିଓ ଯଦି ଆପଣମାନକେ ଭଲ୍ ଲାଗଲା ବେଲେ ପ୍ଲିଜ୍ ମୋର୍ ଚ୍ୟାନେଲକେ ସବସ୍କ୍ରାଇବ କରବେ ଆଉ ଭିଡିଓଟା ମୋର୍ ପୁରା ଲାଷ୍ଟ ତକ୍ ଦେଖବେ। ଆଉ ଠିକ୍ ଅଛେ, ତ ଫିର୍ ଆପଣମାନେ ମୋର୍ ଭିଡିଓକେ ଦେଖନ୍, ଏନ୍ଜୟ କରନ୍, ଆର୍ ଯଦି ଭଲ୍ ଲାଗଲେ ପ୍ଲିଜ୍ ଲାଇକ୍ ଗୋଟେ କରବେ। ତ ଠିକ୍ ଅଛେ, ଆପଣମାନେ ମୋର୍ ଭିଡିଓ ଦେଖନ୍ ଏଣ୍ଡ ଏନ୍ଜୟ କରନ୍। ଠିକ୍ ଅଛେ, ଫିର୍ ଭେଟମା। ହ୍ୟାଲୋ ଫ୍ରେଣ୍ଡସ୍, ଏବେ ଆପଣମାନେ ଦେଖିପାରୁଥିବେ ପଣ୍ଡିତ ଜି ପୂଜା ସରଲା ପରେ ଆରତି ଷ୍ଟାର୍ଟ କଲେ ନା। ଏଟା ଗୋଟେ କମ୍ୟୁନିଟି ହଲ୍ ବୁକ୍ କରାହେସି, ଆଉ ଏ ହଲ୍‌ରେ ସବୁ ବର୍ଷ ପୂଜା କରାହେସି, ଗଣେଶ ପୂଜା, ସରସ୍ୱତୀ ପୂଜା। ଆଉ ସମସ୍ତଙ୍କେ ଏଟା ଗୋଟେ ଗୋଟେ ଚାର୍ଜ ଦିଆହେସି। 9ରୁ 5, ମର୍ଣ୍ଣିଂ 9ରୁ ସନ୍ଧ୍ୟା 5 ଯାଏଁ ହଲ୍‌ଟା ବୁକ୍ କରାହେସି। ଆଉ ଡେକୋରେସନ୍ ଲାଗି ସମସ୍ତେ ପାର୍ଟିସିପେଟ୍ କରସନ୍, ଆଉ ଡେକୋରେସନ୍ ଲାଗି ସମସ୍ତେ ସାହାଯ୍ୟ କରସନ୍। ଆଉ ହ୍ୟାଲୋ ଫ୍ରେଣ୍ଡସ୍, ଯେନ୍ତା କି ଆପଣମାନେ ଦେଖିପାରୁଥିବେ, ପୂଜା ସରଲା ପରେ ଏଇଟା ଆମେ ସମସ୍ତେ ପ୍ରସାଦ ଲାଗି ଆସିଗଲୁ। ଆଉ ପ୍ରସାଦଟା ନା ଆଗରୁ ପୋଟଲକ୍ କରାହେସି, ଯେନ୍ତା କି କିଏ କାଣା ବନେଇବା ଆଗରୁ ଡିସାଇଡ୍ କରାହେସି। ତ ସମସ୍ତେ ଗୋଟେ ଗୋଟେ ଆଇଟମ୍ ବନେଇକି ଆଣିଥିସନ୍, ଆଉ ସମସ୍ତଙ୍କର ଲାଗି ପ୍ରସାଦ ସେଟା ବନା ହେଇଥିସି। ଫିର୍ ଏ ହଲ୍‌ରେ କିଚେନ୍ ଥିସି, ଇନେ ସବୁ ପ୍ରକାର ସୁବିଧା ଥିସି, ଚେୟାର ଟେବୁଲ୍ ସବୁ ଥିସି, ତ ବସିକିନା ଖାଇବା ଲାଗି ବି ସବୁ ପ୍ରକାର ସୁବିଧା ଥିସି ଇନେ। ଫିର୍ ଛୁଆମାନଙ୍କର ଆକ୍ଟିଭିଟିଜ୍ ହେସି, ପ୍ରସାଦ ସରଲା ପରେ ଡ୍ୟାନ୍ସ ହେସି, ନାଚ ଗୀତ ସବୁ ହେସି, ଆଉ ବହୁତ ଭଲ୍ ଲାଗ୍ସି। ଏନ୍ତା କରି ଆମେ ସମସ୍ତେ ସରସ୍ୱତୀ ପୂଜା ସେଲିବ୍ରେଟ, ଗଣେଶ ପୂଜା ସବୁ ସେଲିବ୍ରେଟ କରସୁଁ, ଆଉ ବହୁତ ଭଲ୍ ଲାଗ୍ସି ଇ ସବୁ ଜିନିଷ। ଦେଖିପାରୁଥିବେ ସମସ୍ତେ ପ୍ରସାଦ ଖାଉଛନ୍, ଆଉ ସମସ୍ତେ କଥାବାର୍ତ୍ତା ସବୁ ଏନ୍ଜୟ କରିକିନା ଦିନଟା ପୁରା କଟି ଯାଏସି। ଆଉ ବହୁତ ଭଲ୍ ଲାଗ୍ସି ସରସ୍ୱତୀ ପୂଜା, ଗଣେଶ ପୂଜା, ଏ ସବୁ ଜିନିଷ। ହେଲେ ଇ ବର୍ଷ ତ ଆଉ କିଛି ବି କରି ନାଇଁ ହେଲା କୋଭିଡ ଲାଗି। ତ ଫ୍ରେଣ୍ଡସ୍, ଇଟା ଥିଲା ମୋର୍ ସରସ୍ୱତୀ ପୂଜାର ଭିଡିଓ। ଏବେ ଦେଖନ୍ କେତେଟା ଫଟୋ ମୁଇଁ ଆପଣଙ୍କର ସାଙ୍ଗରେ ସେୟାର କରିଛେଁ। ଆଜିର୍ ଭିଡିଓ ଯଦି ଆପଣମାନକୁ ଯଦି ଭଲ୍ ଲାଗଲା ବେଲେ ପ୍ଲିଜ୍ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ ଆଉ କମେଣ୍ଟରେ ମତେ ଜଣେଇବେ ମୋର୍ ଭିଡିଓ କେନ୍ତା ଲାଗଲା ଆପଣମାନକେ। ଆଉ ଠିକ୍ ଅଛେ, ଫିର୍ ଭେଟମା ନୂଆ ଭିଡିଓରେ ଆପଣଙ୍କର ସାଙ୍ଗେ। ତ ମୋର୍ ଚ୍ୟାନେଲ୍‌କେ ପ୍ଲିଜ୍ ସବସ୍କ୍ରାଇବ୍ କରବେ ଆଉ କମେଣ୍ଟରେ ମତେ ନିଶ୍ଚୟ ଜଣେଇବେ।